ସମ୍ବଲପୁରୀ ଶାଢ଼ୀ ହୋଲସେଲ୍ ସପ୍ ଲର୍ଣ୍ଣିଂ ଗୁରୁଜୀ, ଆଡ୍ରେସ୍ ବରଗଡ଼ ବିଜେପୁର। ଆଜ୍ଞା ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଁ ଶଙ୍କର ସ୍ୱାଗତ କରୁଛି ଆପଣଙ୍କୁ ଲର୍ଣ୍ଣିଂ ଗୁରୁଜୀ ହ୍ୟାଣ୍ଡକ୍ରାଫ୍ଟ ଶାଢ଼ୀ। ନମସ୍କାର, ନମସ୍ତେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଁ ଶଙ୍କର ସ୍ୱାଗତ କରୁଛି ଆପଣଙ୍କୁ ହ୍ୟାଣ୍ଡକ୍ରାଫ୍ଟ ସମ୍ବଲପୁରୀ ବସ୍ତ୍ରାଳୟ ହୋଲସେଲ୍ ସପ୍ ଲର୍ଣ୍ଣିଂ ଗୁରୁଜୀରୁ। ସ୍ପେଶାଲ ଆଜି ଦେଖମା ସାବିତ୍ରୀ ବ୍ରତ ଉପଲକ୍ଷେ ସମ୍ବଲପୁରୀର ହୋଲସେଲ୍ ପ୍ରାଇସ୍‌ରେ ଅନବକ୍ସିଂ। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ ଆଜ୍ଞା, ଆମକୁ ଡାଇରେକ୍ଟ ଭିଡିଓରୁ, ଆମର ଭିଡିଓକେ ସ୍କ୍ରିନଶଟ କରୁନ୍, ଶାଢ଼ୀର ଫଟୋ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଆମକୁ ସେୟାର କରୁନ୍। ଆପଣଙ୍କର ଭାଇ ସେ ଶାଢ଼ୀକେ ଆପଣଙ୍କ ଆଡ୍ରେସରେ 3 ଦିନରେ ପହଞ୍ଚେଇ ଦେବା ସ୍ପିଡ୍ ପୋଷ୍ଟ। ଆଜି ଭିଡିଓ ନୁ ଏଟା ପୁରା ହୋଲସେଲ୍ ପ୍ରାଇସ୍‌ରେ ଦେଖମା ଗୋଟେ ଗୋଟେ ଶାଢ଼ୀ ଆଜ୍ଞା। ପୁରା ସାବିତ୍ରୀ ବ୍ରତ ଲାଗି ସ୍ପେଶାଲି ଆଜି ଭିଡିଓରେ ଅନବକ୍ସିଂ କରାଯିବା। ଗୋଟେ ଗୋଟେ ଶାଢ଼ୀ ପୁରା ୟୁନିକ୍ ଅଛେ, ଲେଟେଷ୍ଟ ଡିଜାଇନ ମାନେ ସବୁ। ଏଟା ଖାସ୍ କରି ଆମର ସାବିତ୍ରୀ ବ୍ରତ ଲାଗି, ଖାସ୍ କରି ଆପଣମାନଙ୍କର ଲାଗି ଆସିଛେ। ଫାର୍ଷ୍ଟ ଯୁଡ଼େ ଅନବକ୍ସିଂ କରବାର୍ ଲାଗି ଯିମା, ଏଟା ଗୋଟେ ଗ୍ରୀନ୍ କମ୍ବୋରେ ଆମର କଷାପାଲିର, ଯେନ୍ତିକି ବ୍ଲାଉଜ ପିସ୍ ଦୁଇ ଶାଢ଼ୀକି ଆସବ। ଦେଖୁନ୍ ଆପଣ କେମିତି ଆସୁଛି ଯେ ଦୁଇ ଶାଢ଼ୀରେ ବ୍ଲାଉଜ ପିସ୍ ଅଛି ଆଉ ଦୁଇଟା କଷାପାଲିର ହେ। ଆଉ ଏଇଟା ହଉଛି ଆମର ଡବଲ ଇକତର ବର୍ଡର କାମ ଅଛି। ଶାଢ଼ୀର ଡିଟେଲ ଅନବକ୍ସିଂ। ଏଇଟା ଗୋଟେ ହଉଛି ସିଂହର ଆଞ୍ଚଲ ଅଛି। ଶାଢ଼ୀର କ୍ୱାଲିଟି ରହୁଛି ଏମିତି। ଏଟା ଅଛି ରେଡ୍ ନାଲି କଲରର, ଖାସ୍ ସାବିତ୍ରୀ ବ୍ରତ ଲାଗି ସେଇଭଳି ଆଞ୍ଚଲ ଅଛି। ଆଉ କ୍ୱାଲିଟି ଦେଖୁନ୍, ଏଇଟା ଆମର ଭିଡିଓରେ କେବେ ବି ନାଇଁ ଦେଖିଥିବେ, ଏଇଟା ଫାର୍ଷ୍ଟ କରି ନୂଆ ଆସିଛେ ସମ୍ବଲପୁରୀର କଷାପାଲି ଡବଲ ଇକତ। ଆଉ ଏଇ ଶାଢ଼ୀରେ ରହୁଛି ଆଜ୍ଞା, ବ୍ଲାଉଜ ପିସ୍ ବି ଆଭେଲେବଲ୍ ଅଛି। ଆପଣ ଶାଢ଼ୀଟା ଦେଖନ୍ତୁ, ଗୋଟେ ଗୋଟେ ଶାଢ଼ୀ ଆପଣଙ୍କୁ ଡିଟେଲରେ ଆଜି ଭିଡିଓରେ ଅନବକ୍ସିଂ କର୍ମା। ପ୍ରାଇସ୍ ଆଉ ଡିସକାଉଣ୍ଟ ବି ଆପଣଙ୍କର ପାଇଁ ସ୍ପେଶାଲ ଆପଣଙ୍କର ଭାଇ ନେଇକି ଆସିଛେ ଡିସକାଉଣ୍ଟ। ଆଉ ଶାଢ଼ୀ ପିନ୍ଧିଲେ ବି କେମିତି ଲାଗିବ ଆପଣ ଜାଣିପାରୁଥିବେ ଶାଢ଼ୀର କ୍ୱାଲିଟି। ନମସ୍କାର, ଆପଣଙ୍କର ଭାଇ ଆପଣଙ୍କର ଲାଗି ସ୍ପେଶାଲ ଶାଢ଼ୀ ମାନେ ଆଜି ସାବିତ୍ରୀ ବ୍ରତ ଲାଗି ସ୍ପେଶାଲ କଲେକ୍ସନ ଆଜ୍ଞା ଦେଖଲା। ଗୋଟେ ଗ୍ରୀନ୍ କମ୍ବୋ ହ୍ୱାଇଟ୍ ଆମର କଷାପାଲି ଡବଲ ଇକତର। ଏବେ ଏଇଟା ଗୋଟେ ସେ ଭଳିଆ ଶାଢ଼ୀ ଅଛି ଯେନ୍ଟାକି ବହୁତ ହି ଫିନିସିଂ ଅଛି ଆଉ କପଡ଼ାର କ୍ୱାଲିଟି ମଧ୍ୟ ସେ ଲେଭେଲର ଅଛି। ବହୁତ ହି ପାଲିଶ ଆସବ, ଷ୍ଟ୍ରକ୍ଚରଟା 120 ନମ୍ବର ସୂତାର ପୁରା ଫାଇନ୍ ଆସବ, ଡବଲ ଇକତ କଷାପାଲି। ଆଉ ଶାଢ଼ୀରେ ବି ଏକ୍ସଟ୍ରା ବ୍ଲାଉଜ ପିସ୍ ଆଡ୍ ଅଛି ଆଜ୍ଞା, ଯୋଉଟାକି ଆପଣଙ୍କୁ ଏକ୍ସଟ୍ରା କିଣିବାକୁ ନାଇଁ ପଡ଼େ, ବ୍ଲାଉଜ ଏକ୍ସଟ୍ରା ଶାଢ଼ୀରେ ଅଛି। ଦେଖୁନ୍ ତାର କ୍ୱାଲିଟି କେମିତି ଆସୁଛି। ସ୍ପେଶାଲ ସାବିତ୍ରୀ ବ୍ରତ ଲାଗି ସ୍ପେଶାଲ ହେବା ପାଇଁ ଯାଉଛି। ଦେଖୁଥିବେ ଶାଢ଼ୀଟା କେମିତି ପିନ୍ଧିଲେ କେମିତି ଆସବ ଯେ 3D ପଶାପାଲି ଡବଲ ଇକତ କାମ ଅଛି ଶାଢ଼ୀରେ। ଆଉ ତାର ଆଞ୍ଚଲ ବି ଦେଖୁନ୍, ଏଇଟା ଅଛି ତାର ଆଞ୍ଚଲ, ସିଂହର ଆଞ୍ଚଲ, ଯେନ୍ଟାକି ଖାସ କରି ସାବିତ୍ରୀ ବ୍ରତ ଲାଗି ପୁଷ୍ପାଞ୍ଜଳିର କମ୍ବୋ ଅଛି। ଆଉ ଏଇଟା ଶାଢ଼ୀଟା ଦେଖୁନ୍, ତାର କଲର କମ୍ବିନେସନ ଗ୍ରୀନ୍ ସାଙ୍ଗେ ଥିଲା, ଏଇଟା ଅଛି ଆମର ଡାର୍କ କଫି କଲର ସାଙ୍ଗେ ଆସବ। ଆଉ ଏ ଶାଢ଼ୀରେ ଅଛି ବ୍ଲାଉଜ ପିସ୍, ଏଇଟା ଆସବ ତାର ବ୍ଲାଉଜ ପିସ୍ ଆଜ୍ଞା। ଦେଖନ୍ତୁ, ଏଇଟା ବ୍ଲାଉଜ ପିସ୍ ଅଛି। ଆଉ ଲମ୍ବା ଚଉଡ଼ା ଆଜ୍ଞା 5.5 ମିଟର ଆସବା ଆଉ ବ୍ଲାଉଜ ପିସ୍ ଏକ୍ସଟ୍ରା ଆସବା, ଯେନ୍ଟାକି ସମସ୍ତଙ୍କର ଲାଗି ସୁଇଟେବଲ୍। ଆଉ ଶାଢ଼ୀର କ୍ୱାଲିଟି ବି ଦେଖୁନ୍ ପୁରା ଡିଟେଲରେ, ଯେନ୍ଟାକି ପଶାପାଲି ଡବଲ ଇକତରେ ଅଛି। ଆଉ ପ୍ରାଇସଟା ଲାଗୁଛି ହୋଲସେଲ୍ ପ୍ରାଇସ୍ ଆଜ୍ଞା। ସ୍ପେଶାଲ ଆପଣଙ୍କର ଭାଇ ଆପଣଙ୍କର ଲାଗି ନେଇକି ଆସିଛେ ସମ୍ବଲପୁରୀର ଲେଟେଷ୍ଟ ନ୍ୟୁ ଡିଜାଇନ, ଯେନ୍ଟାକି ଆଜି ଭିଡିଓରେ ଖାସ୍ ସାବିତ୍ରୀ ବ୍ରତ ଲାଗି ସ୍ପେଶାଲି ହିଁ ଅଣାଯାଇଛେ। ଆଉ ଏଇଟା ଦେଖୁନ୍, ସିଙ୍ଗଲ ସିଙ୍ଗଲ ଡବଲ ଇକତର କାମ କରାଯାଇଛି। ଆଉ ଗୋଟେ 3D combo କମ୍ବିନେସନରେ ଅଛି ଶାଢ଼ୀଟା, ଯେନ୍ଟାକି ଖାସ୍ କରି ସାବିତ୍ରୀ ବ୍ରତରେ ପୁଷ୍ପାଞ୍ଜଳି ଗୁଟେର ସମ୍ବଲପୁରୀ ଶାଢ଼ୀ। ତାର ବର୍ଡର ରହୁଛି ଚଉଡ଼ା, ବିଗ୍ ବର୍ଡର କାମ ଅଛି, ଆଉ ଯେନ୍ଟାକି ଆମର କନା ଧଡ଼ି ଅଛି କାମଟା। ଆଉ ଶାଢ଼ୀଟା ଆପଣ ଦେଖିଲେ ଜାଣିପାରିବେ ଯେ ଏଇଟା 3D combo, double ବାନ୍ଧର କାମ ଅଛି ଏଇ ଜାଗାରେ। 3D ଶାଢ଼ୀ ସେଥିରେ କୁହାଯାଏସି। ଏଟା ହଉଛି ଡବଲ ବାନ୍ଧର କାମ ଅଛି, ଯେନ୍ଟାକି ପୁଷ୍ପାଞ୍ଜଳିର ସମ୍ବଲପୁରୀ ଶାଢ଼ୀ। ଏଟା ଗୋଟେ ଚିଲିର ବ୍ରାଣ୍ଡ ହେ ସମ୍ବଲପୁରୀର, ଯେନ୍ଟାକି ଦେଖିଲା ପରେ ଆପଣ ଜାଣିପାରୁଥିବେ ବହୁତ ହି ୟୁନିକ୍ ଅଛି ଶାଢ଼ୀଟା। ଶାଢ଼ୀର କ୍ୱାଲିଟି ଆଜ୍ଞା ଆପଣ ଦେଖିପାରୁଥିବେ, 3D combo design ଅଛି, ଲେଭେଲର ଅଛି ଯେ ପୁରା 3D design ଅଛି ଶାଢ଼ୀର। ଏଇଠି ଦେଖୁନ୍, ଆଉ ଗୋଟେ ଗୋଟେ ଶାଢ଼ୀକେ ଆପଣଙ୍କର ଭାଇ ଆଜି ପୁରା ଡିଟେଲରେ ଅନବକ୍ସିଂ କରିକି ଦେଖାବା। ଦେଖୁନ୍ ଆଜ୍ଞା, ଏଟା ହଉଛି ତାର ବ୍ଲାଉଜ ପିସ୍। ଏଟା ଗୋଟେ ସ୍ପେଶାଲ ଶାଢ଼ୀ ଆପଣଙ୍କର ଲାଗି, ଆପଣଙ୍କର ଭାଇ ପୁରା ଡିଟେଲରେ ଅନବକ୍ସିଂ। ଦେଖୁନ୍, ଏଟା ହଉଛି ଶାଢ଼ୀର ବର୍ଡରଟା ଦେଖିବେ, ବିଗ୍ ବର୍ଡର ଅଛି। ଏର କାମ ହେଇଛି ଆମର କୁନ୍ନା ଧଡ଼ି କୁହାଯାଏସି ତାକେ। ଆଉ ଏଇଟା ସମ୍ବଲପୁରୀର ଦେଖୁନ୍, 3D paper work ବାନ୍ଧ ପିସ୍। ଆଉ ଶାଢ଼ୀକୁ ଆମେ ଡିଟେଲରେ ଦେଖମା, ଗୋଟେ ଗୋଟେ ଶାଢ଼ୀ ଆଜ୍ଞା ପୁରା ସ୍ପେଶାଲ ସ୍ପେଶାଲ ଦେଖିଦେମା, ଶାଢ଼ୀଟା କେମିତି ପିନ୍ଧିଲେ କେମିତି ଲାଗବା ଯେ ଆପଣ ଡିଟେଲରେ ଜାଣିପାରିବେ ଶାଢ଼ୀଟା କେମିତି ଆସବା ଯେ। 3D paper work ସମ୍ବଲପୁରୀର ଗୋଟେ ବେହତରିନ କାରିଗରୀ କାମ ହେଇଛେ, ଯେନ୍ଟାକି ହ୍ୟାଣ୍ଡକ୍ରାଫ୍ଟ, ହ୍ୟାଣ୍ଡଲୁମ୍ ସମ୍ବଲପୁର। ସାବିତ୍ରୀ ବ୍ରତ ପାଇଁ ନମସ୍କାର। ସାବିତ୍ରୀ ବ୍ରତ ପାଇଁ ସ୍ପେଶାଲ ଆଜ୍ଞା ଲାଇଟ୍ କଲରର ଗୋଟେ ଦେଖମା, ପ୍ଲେନ୍ ବର୍ଡର ଉପରେ, ଯେନ୍ଟାକି ସାବିତ୍ରୀ ବ୍ରତ ପାଇଁ ବି ଏଇଟା ବହୁତ ହି ବଢ଼ିଆ ଆସବ। ଏଇଟା ବହୁତ ହି ସ୍ମୁଥ ଆସବା, ଯେନ୍ଟାକି 120 ନମ୍ବର ସୂତାର ଫିନିସିଂ ଅଛି ଆଜ୍ଞା। ଦେଖନ୍ତୁ, ବାନ୍ଧ ସମ୍ବଲପୁରୀ ବର୍ଡର ରହିଛି, ଯେନ୍ଟାକି ପ୍ଲେନ୍ ବର୍ଡର ରହିଛି ଆଉ କ୍ୱାଲିଟି ରହିଛି, ଲାଇଟ୍ କଲର ଉପରେ ରହିଛି। ଖାସ୍ ସାବିତ୍ରୀ ବ୍ରତ ଉପଲକ୍ଷେ 3D paper Sambalpuri ଶାଢ଼ୀ। ଆଉ ସେଇଟା ପୁଣି ଆପଣଙ୍କର ପାଇଁ ଆପଣଙ୍କର ଭାଇ ନେଇକି ଆସିଛେ ହୋଲସେଲ୍ ପ୍ରାଇସ୍‌ରେ ଆଜ୍ଞା। ଆଉ ତାର କ୍ୱାଲିଟି ବି ଦେଖୁନ୍, କେମିତି ସୁନ୍ଦର ଅଛି ଶାଢ଼ୀଟା। ଆଉ ଏଥିରେ ଅଛି ଆଜ୍ଞା ବ୍ଲାଉଜ ପିସ୍। ଏମିତି ନାହିଁ କି ବ୍ଲାଉଜ ପିସ୍ ନାହିଁ, ଶାଢ଼ୀରେ ଅଛି ବ୍ଲାଉଜ ପିସ୍। ଆଉ ଶାଢ଼ୀକୁ ଆପଣ ଦେଖମା ଗୋଟେ ଗୋଟେ ଶାଢ଼ୀ ସମ୍ବଲପୁରୀର ଅନବକ୍ସିଂ ରିଭ୍ୟୁ ପୁରା ଡିଟେଲରେ ଆଜ୍ଞା। ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍ ଆସିଲା। ଦେଖୁନ୍, ଶାଢ଼ୀର କ୍ୱାଲିଟି କେମିତି ଅଛି ଦେଖୁନ୍। ଗୋଟେ ଗୋଟେ ଶାଢ଼ୀ ଆଜ୍ଞା ସ୍ପେଶିଆଲ ଅନବକ୍ସିଂ ଦେଖମା, କେମିତି ଲେଭେଲର କାମ ହେଇଛି ଏ ଜାଗାରେ। ଦେଖୁନ୍, ପୁରା ସୁନ୍ଦର 3D paper ବାନ୍ଧ କଲା। ଆଉ ଶାଢ଼ୀଟା ବହୁତ ହି ସ୍ମୁଥ ଆସବ, ଫିନିସିଂ ଆସବ, 120 ନମ୍ବର ସୂତାର, ଯେନ୍ଟା କି 3D paper ବାନ୍ଧ କଲା ଶାଢ଼ୀ। ଆଉ ପିନ୍ଧିଲେ କେମିତି ଲାଗବା ଯେ, ଯେନ୍ଟା କି ସାବିତ୍ରୀ ବ୍ରତ ଲାଗି ସ୍ପେଶିଆଲ ହୋଲସେଲ ପ୍ରାଇସ୍‌ରେ ଖାସ୍ ଆପଣମାନଙ୍କ ପାଇଁ। ଆଜି ଖାସ୍ ସାବିତ୍ରୀ ବ୍ରତ ଲାଗି ଆପଣଙ୍କର ଭାଇ ନେଇକି ଆସିଛେ ସାବିତ୍ରୀ ବ୍ରତ ଉପଲକ୍ଷେ ସ୍ପେଶିଆଲ ନ୍ୟୁ ଡିଜାଇନ, ଯେନ୍ଟା କି ଦେଖୁନ୍, ବହୁତ ହି ସ୍ମୁଥ ଆସବ, 120 ନମ୍ବର ସୂତାର ଫିନିସିଂ ଅଛି, ମାଷ୍ଟର ଡିଜାଇନ, ଗୁରୁଜୀ ମେଡ୍ ସମ୍ବଲପୁରୀ ଶାଢ଼ୀ ହୋଲସେଲ ସପ୍ ଆଜ୍ଞା। ଦେଖୁନ୍, ଶାଢ଼ୀର କ୍ୱାଲିଟି କେତେ ସାଇନି ଅଛି ଆଉ ଲେଟେଷ୍ଟ ଡିଜାଇନ ଆଜ୍ଞା। ଦେଖୁନ୍, ସାବିତ୍ରୀ ବ୍ରତ ପାଇଁ ସ୍ପେଶିଆଲ ଏରୋଡାଇନାମିକ୍ ଷ୍ଟ୍ରକ୍ଚରରେ ମେହେନ୍ଦି କଲରର ଶାଢ଼ୀ, ସ୍ପେଶିଆଲ ହୋଲସେଲ ପ୍ରାଇସ୍‌ରେ ଆଜ୍ଞା। ଏଇଟା ହଉଛି 3D design ସମ୍ବଲପୁରୀର, ମେହେନ୍ଦି କଲରର, ନାଲି କଲର ବର୍ଡର ସାଙ୍ଗେ 3D design. ଆଉ କପଡ଼ାର କ୍ୱାଲିଟି ଆଜ୍ଞା ବହୁତ ହି ଫିନିସିଂ ଅଛି। ମାଷ୍ଟର ଦୁକାନ ସମ୍ବଲପୁରୀ ହୋଲସେଲ ସପ୍, ଲର୍ଣ୍ଣିଂ ଗୁରୁଜୀ ଚ୍ୟାନେଲର ଆପଣଙ୍କର ଭାଇ ଆପଣଙ୍କ ପାଖକେ ଶାଢ଼ୀ ପହଞ୍ଚାବା। ଏବଂ ସାବିତ୍ରୀ ବ୍ରତ ଲାଗି ସ୍ପେଶିଆଲ କେମିତି ଲେଭେଲର କାମ ଅଛି, ଶାଢ଼ୀର କ୍ୱାଲିଟି ଆପଣ ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛି। ଆଉ ଏଇଟା ହଉଛି ଆମର ମାଷ୍ଟର ଡିଜାଇନ ଆଜ୍ଞା। ଦେଖୁନ୍, ସ୍ପେଶିଆଲ ପୁରା ଡିଜାଇନଟା ତିଆରି କରାଯାଇଛି ଅଫିସିଆଲି ସମ୍ବଲପୁରୀ ଆପଣ ଖାସ୍ କରି ସାବିତ୍ରୀ ବ୍ରତ ଉପଲକ୍ଷେ। ଦେଖୁନ୍, ବର୍ଡରଟା ପୁରା ସମ୍ବଲପୁରୀ କହିଲେ ଆମର ସମ୍ବଲପୁରୀ ଭଳିଆ ଡିଜାଇନଟେ ଏଠାନେ ପ୍ରସ୍ତୁତ ତିଆରି ହେଇଛେ। ଆଉ ଶାଢ଼ୀରେ, ପ୍ରତ୍ୟେକ ଶାଢ଼ୀରେ ବ୍ଲାଉଜ ପିସ୍ ଅଛେ। ଆଉ ତାର ଶାଢ଼ୀର କ୍ୱାଲିଟି ଦେଖୁନ୍ ଆଜ୍ଞା, ପୁରା ବେଷ୍ଟ ୟୁନିକ୍ ଅଛି। ଗୋଟେ ଗୋଟେ ଶାଢ଼ୀ ମୁଇଁ ଆପଣଙ୍କୁ ଡିଟେଲରେ ଭିଡ଼ିଓରେ ମୁଇଁ ଦେଖାବାର ଲାଗି ଆପଣମାନଙ୍କୁ ଚେଷ୍ଟା କରୁଛେ। ଦେଖୁନ୍ ତ, ପିନ୍ଧିଲେ କେ ଭଳିଆ ଲାଗ୍ବା, ଶାଢ଼ୀର ପୁରା ଫିନିସିଂ ଅଛେ, ଯେନ୍ଟା କି ଦେଖୁନ୍, ତାର ବ୍ଲାଉଜ ପିସ୍ ବି ଏଇଟା ଆସିଯିବା ଶାଢ଼ୀର। ଆଉ ଶାଢ଼ୀର ଲମ୍ବା ଚଉଡ଼ା ଦେଖୁନ୍ ଆଜ୍ଞା, କେତେ ଲମ୍ବା ଚଉଡ଼ା ଅଛି, ତାର ବ୍ଲାଉଜ ପିସ୍ ଆସିଯିବା। ଆଉ ଶାଢ଼ୀର କ୍ୱାଲିଟି ସେମ୍ ଟୁ ସେମ୍ ସବୁଆଡ଼େ ଅଛି। ବସ୍ତ୍ରାଳୟ ସମ୍ବଲପୁରୀ ସପ୍ ହୋଲସେଲ ମାଷ୍ଟର ଦୁକାନ ସମ୍ବଲପୁରୀ ଲର୍ଣ୍ଣିଂ ଗୁରୁଜୀ ହୋଲସେଲ ସପ୍‌ରୁ ସମ୍ବଲପୁରୀ ଶାଢ଼ୀର ମାଷ୍ଟର ଡିଜାଇନ ଆଜ୍ଞା। ବର୍ଡର କାମଟା ଦେଖୁନ୍, ଶାଢ଼ୀ ଡିଟେଲରେ ପୁରା ବେହତରିନରୁ ବେହତରିନ। ଖାସ୍ ଆଜି ହଉଛେ ସାବିତ୍ରୀ ବ୍ରତ ଉପଲକ୍ଷେ ସମ୍ବଲପୁରୀ ଶାଢ଼ୀର ଲେଟେଷ୍ଟ ନୂଆ ଡିଜାଇନ। ଏଥିରେ ବ୍ଲାଉଜ ପିସ୍ ବି ଆଡ୍ ଅଛି, 120 ନମ୍ବର ସୂତାର ବେଷ୍ଟ କ୍ୱାଲିଟି ଆସବା। ଏ ବୁକିଂ କରିବାର ପ୍ରୋସିଜର ହଉଛେ, ଦିଆଯାଇଥିବା ହ୍ୱାଟ୍ସଅପ୍ ନମ୍ବରରେ ଶାଢ଼ୀର ଫଟୋ ସ୍କ୍ରିନଶଟ କରିକି ଆମର ନମ୍ବରକୁ ହ୍ୱାଟ୍ସଅପ୍ କରୁନ୍। ଶାଢ଼ୀର ଫଟୋ ଓ ଆପଣଙ୍କ ଆଡ୍ରେସକୁ ପୋଷ୍ଟାଲ ସ୍ପିଡ୍ ପୋଷ୍ଟ ଜରିଆରେ ମାତ୍ର 2ରୁ 3 ଦିନରେ ଆପଣଙ୍କ ଭାଇ ଆପଣଙ୍କ ପାଖେ ପହଞ୍ଚିଦେବା। ଏମିତି ସମ୍ବଲପୁରୀ ଶାଢ଼ୀର ବେହତରିନ କାରିଗରୀ କାମ ଆମର ଚ୍ୟାନେଲ ଲର୍ଣ୍ଣିଂ ଗୁରୁଜୀ ଚ୍ୟାନେଲକେ ନିଶ୍ଚୟ ସବସ୍କ୍ରାଇବ କରୁନ୍, ହ୍ୱାଟ୍ସଅପ୍ କରୁନ୍, ଶାଢ଼ୀର ଫଟୋ ଅର୍ଡର ବୁକିଂ କରୁନ୍। ଆଜ୍ଞା ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ଭାରତ।